ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁ। ଆଶା କରୁଛେଁ କି ମା ସମଲେଇଙ୍କର କୃପାରୁ ଆପଣମାନେ ବି ବହୁତ ଭଲରେ ଥିବେ। ବହୁତ ବହୁତ ସ୍ୱାଗତ ଆପଣମାନଙ୍କୁ ସମସ୍ତଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ କୁମୁଦିନୀ ଫ୍ୟାମିଲି ବ୍ଲଗ୍‌ରେ। ଆଉ ଏଇଟା ମୁଇଁ ଦେଖୁନ୍ ଦୁକାନ ଘରନେ ଅଛେଁ, ଆପଣମାନେ ଦେଖିପାରୁଥିବେ। ଆଉ ଇନୁ ହିଁ ମୋର୍ ବ୍ଲଗ୍‌ଟା ମୁଇଁ ଷ୍ଟାର୍ଟ କରିଛେଁ। ଆଜ୍ ହଉଛେ ସଣ୍ଡେ। ରବିବାର ଦିନର କିଛି ସ୍ପେଶାଲ ହେନ୍ତା କରି, ଥଣ୍ଡା ତ ବହୁତ ଲାଗୁଛେ, ବାଦଲ ପାଗ ଅଛେ, ଆଜ୍ ବର୍ଷା ବି ହେଇଛେ। ଆଉ ଟାଇମ୍ ହେଇଗଲାନ 10:30। ତ ଏବେରୁ ଷ୍ଟାର୍ଟ କରିଛେଁ ମୋର୍ ବ୍ଲଗିଂଟା। ତ ଆପଣମାନେ ଫିର୍ କହେବେ କି ଜଲ୍ଦି ଜଲ୍ଦି ଭିଡ଼ିଓ ମାନେ ଆପଣମାନେ ଟାଇମଲି ନି ଦେବାର୍ କହିକିରି, ଆଉ ଠିକ୍ ଟାଇମ୍‌ରେ, ସେଥିଲାଗି ଏବେରୁ ମୁଇଁ ଷ୍ଟାର୍ଟ କଲିନ। ଦେଖୁନ୍, ଆଉ ଦୁକାନ ଲାଗି ମତେ ବିଲକୁଲ ବି ଟାଇମ୍ ନି ମିଲେ, ସେଥିଲାଗି ମୁଇଁ ଦୁକାନେ ଅଛେ ଆଉ ଭିଡ଼ିଓଟା ଷ୍ଟାର୍ଟ କରିଦେସି କହିଲି। ଆଉ ଖାନା ପିନାରେ ସିଆଡ଼େ ବନଉଛନ୍। ଆଜ୍ ସକାଲୁ ନାସ୍ତା ହେଇଥିଲା ଆମର ପୁରୀ ଚନା ଝୋଲ୍। କାଏଁ କହିଲେ ବାଦଲ ପାଗ ଅଛେ, ଆପଣମାନେ ଦେଖିପାରୁଥିବେ। ବହୁତ ହେନ୍ତା ତ ଦେଖା ନି ଯିବାର୍ ଲାଇଟ୍ ଲାଗି, ମୁଇଁ ଦେଖାବି ବ୍ୟାକ୍ କ୍ୟାମେରା କରିକରି ଆପଣମାନକେ। ତ ଥଣ୍ଡା ବି ବହୁତ ଲାଗୁଛେ, ଆଉ ଗାଧବାର୍ ଲାଗି ଆଜ୍ ପୁରା ବିଲକୁଲ ବି ମନ୍ ନି ଲାଗୁଥିଲା। ଥଣ୍ଡା ଥଣ୍ଡା ପୁରା କହୁନ୍ତନି ଯେନ୍ତା ଲାଗୁଛେ। ହଁ, ତ ଇନେ ଦେଖୁନ୍ ତ ମୁଇଁ ବାଏର୍ ଆଡ଼େ ଆସୁଛେ। ଆଉ ଏଇଟା ତୁତ୍ ଅଛେ ଆମର୍ ବାଏର୍ ଆଡ଼େ, ମସ୍ତ ବହୁତ ବଢ଼ିଆ ବଢ଼ିଆ ହେଇଛେ, ପୁରା ଲମ୍ବା ଲମ୍ବା ବହୁତ ଅଛେ। ମାନେ ତୁତ୍ ଦେଖୁନ୍ ଦୁଇ ତିନ୍ ପ୍ରକାରର ଥିସି। ତ ଆମରଟା ଚାଲୁନ୍ ଦେଖାବି ମୁଇଁ ଆପଣମାନକେ, କେତେ ମାନେ ବଡ଼ ବଡ଼ ଅଛେ, କେତେ କଲା ହେଇକରି ପୁରା ପାଚିଛେ। ବହୁତ ହି ଟେଷ୍ଟି ଲାଗ୍ସି, ବହୁତ ମିଠା ଲାଗ୍ସି। ତ ଏଇଟା ଦେଖୁନ୍ ଆମର୍ ବ୍ୟାକ୍ ସାଇଡ଼୍‌ରେ ଅଛେ, ଯେନ୍ ସିଣ୍ଟେକ୍ସର ପାଏନ୍ ପଡ଼୍ସି ଉପରନୁ, ଏକ୍ସଟ୍ରା ପାଏନ୍ ଯେନ୍ ଥିସି ସେଟା ଓଭରଫ୍ଲୋ ଯେନ୍, ତ ସେଟା ସେନେ ପଡ଼୍ସି ବେଲେ ବହୁତ ବଡ଼ ହେଇଯାଇଛେ ଗଛଟା, ଏତେ ବଡ଼ ହେଇଛେ ଯେ କୁହନ୍ତୁନି। ଆଉ ଦେଖୁନ୍ ତୁତ୍ ମାନେ ପୁରା ମସ୍ତ ଫଲିଛେ। ଦେଖୁନ୍, ଆପଣମାନେ ଦେଖିପାରୁଥିବେ। ତ ଇନେ ମୁଇଁ ଗାଧେଇ ଗୁଧା ପକେଇଛେ ବେଲେ ଫ୍ରେଶ୍ ଲାଗ୍ସି, ଆଉ ସେଥିଲାଗି ଦୁଇ ଚାରିଟା ଖାଇକିରି ଯିସି। ସବୁଦିନ ଗାଧେଇକିରି ସାରସି ଆଉ କପଡ଼ା ଶୁଖାବାରଟା ଆମର୍ ବ୍ୟାକ୍ ସାଇଡ଼୍, ତ ସେଥିଲାଗି ଇଆଡ଼େ ଦୁଇ ଚାରିଟା ଖାଇ ପକାସି ତ ବହୁତ ବଢ଼ିଆ ଲାଗ୍ସି। ଏଇନେ ଦେଖୁନ୍, ଦେଖଉଛେ ଆପଣମାନକେ, ବହୁତ ପୁରା ପାଚି ଯାଇଛେ ପୁରା। ଦେଖୁନ୍, ପୁରା କଲର୍ ବହୁତ ଡିଫରେନ୍ସ ଅଛେ। ଦେଖୁନ୍, ଲାଲ୍ ବି ନିନ, ଲାଲ୍‌ଟା ଦେଖିଲେ ଟିକେ ଖଟା ଲାଗ୍ସି, ଆଉ ଏଇଟା ଦେଖୁନ୍ ବ୍ଲାକ୍ ଟାଇପ୍‌ର ହେଇଯାଇଛେ ଟିକେ, ଆଉ ବହୁତ ଟେଷ୍ଟ ଲାଗ୍ସି ଏଇଟା। ମୁଇଁ ଦେଖୁନ୍ ଖାଇ ଦେଖୁଛେଁ, ବହୁତ ବଢ଼ିଆ ଲାଗୁଛେ। ତ ଏଇଟା ଖାଲି ପେଟେ ସକାଲୁ ଖାଇଲେ ପରେ ବହୁତ ଭଲ୍ ଏ, ଦେହେ ଲାଗି ବହୁତ ହେଲ୍ପଫୁଲ୍ ରହେସନ୍ ଆଉ ଭଲ୍ ଲାଗ୍ସି କହେସନ୍। ତ ମୁଇଁ ତ ନି ଜାନି ସେତ୍କି ସବୁ। ହାଇ ଫ୍ରେଣ୍ଡସ୍, ଆଉ ସକାଲ ବେଲେ ମୁଇଁ କିଛି ଆପଣମାନକେ ସେୟାର କରି ନି ପାରି, ତ ଇଭିନିଂର ମୁଇଁ ଆପଣମାନକେ ଯେନ୍ଟା ବି ହେବା ସେୟାର କରବି କହିଲି। ଏଇଟା ଇଭିନିଂରେ ମୁଇଁ ବ୍ଲଗ୍ ବନଉଛେଁ। ଆଉ ଟାଇମ୍ ବହୁତ ଜଲ୍ଦି ହେଇଯିସି ଦେଖୁନ୍। ତ ଠିକ୍ ଅଛି, ଆପଣମାନେ ଫିର୍ ଭିଡ଼ିଓଟା କଣ୍ଟିନ୍ୟୁ କରୁନ୍, ଆଉ ମୋର୍ ଭିଡ଼ିଓ ଫିର୍ କେନ୍ତା ଲାଗ୍ବା ଯେ ସେଟା ବି କମେଣ୍ଟ କରିକି କହେବେ। ମୁଇଁ ଦେଖୁଛେଁ, ଆପଣମାନକେ ଫିର୍ ଭିଡ଼ିଓଟା ସେୟାର କରବି ଛୁଟିଆ ମୁଟିଆ ବନେଇକି ଯେତ୍କି ହେବା। ତ କଣ୍ଟିନ୍ୟୁ କରୁନ୍ ଫିର୍ ଭିଡ଼ିଓଟା। ହାଇ ଫ୍ରେଣ୍ଡସ୍, ଆଉ ଏଇଟା ଟାଇମ୍ ହେଇଗଲାନ ଦେଖୁନ୍ 5:30। ଇଭିନିଂ ଟାଇମ୍‌ର ବ୍ଲଗ୍ ଇଟା ବନଉଛେ ମୁଇଁ ଫିର୍। ଆଉ ଆଜ୍ଞା ଯାଇଥିଲେ ଆଜ୍ ମାର୍କେଟ, ମାର୍କେଟରୁ ଆନିଛନ୍ କିଛି ତ ହେନ୍ତା ହିନ ନି ଆନି, ଆନିଛନ୍ କହିଲେ ଦେଖୁନ୍, ମୁଇଁ ଦେଖଉଛେ ଆପଣମାନକେ। କୁବି ଗୁଟେ ଆନିଛନ୍, ଆଉ କାଣା କାଣା ପିଆଜ ଆଉ ଆଲୁ, ଆମର୍ ସବୁ ଖତମ୍ ହେଇଯାଇଥିଲା, ସରି ଯାଇଥିଲା ବେଲେ ସେଥିର୍ ଲାଗି। ଆଉ ଆମର୍ ଗୁରୁବାର ଦିନ ମାର୍କେଟ ବସ୍ସି ତ ମାର୍କେଟରୁ କିଛି ନି ଆନି, ସେଦିନ ନି ଯାଇ ବେଲେ ଇଟା ନେଇକରି ଆଇଛନ୍। ଆଉ ଏଇଟା ଦେଖୁନ୍, ଆଲୁ, ପିଆଜ, ଲେସୁନ୍ ଆଉ ଟମାଟର ଆଉ ଗୁଟେ ଖାଲି ଫୁଲକୁବି ଅଛେ। ଇଆଡ଼େ ଦେଖୁନ୍, ଫୁଲକୁବିଟା ରଖିଦେଇଛେ ମୁଇଁ, ଗୁଟେ ନ ଫୁଲକୁବି। ତ ମାର୍କେଟ ବି ବହୁତ ରେଟ୍ ଏଖେନ୍ ସବୁବେଲେ ଚଲିଛେ। ଦେଖୁନ୍, ଏଇଟା ଗୁଟେ ନ ଫୁଲକୁବି, ଆଉ ଫୁଲକୁବିର ସାଇଜଟା ବହୁତ ବଢ଼ିଆ ଅଛେ, ବଡ଼ଟା ଅଛେ। ତ ଏଇଟା ମୁଇଁ ରୁମ୍‌ରେ ରଖିଦେଲିନ। ତାରପରେ ଭାତ ଭୁତା ରନ୍ଧା ରୁନ୍ଧି ଏଖେନ୍ ଷ୍ଟାର୍ଟ ହେଲାନ, ରାନ୍ଧୁଛେ ମୁଇଁ। ରନ୍ଧନ ପାଣି ବସେଇ ଦେଇଥିଲି, ହେଇଗଲାନ। ଏଖେନ୍ ଦେଖୁନ୍ ମଚ୍ଛର ବହୁତ ଆଏସନ୍, ସେଥିଲାଗି ମୁଇଁ ଝରକାକେ ଦେଇ ଦେସି କହୁଛେ। ଆଉ ଏତ୍କି ମଚ୍ଛର ଯେ କହୁନ୍ତନି, ଲୋକକେ ବି ବୋହି ନେଇଯିବେ ଲେଖେ ସନ୍ଧ୍ୟା ହେଲେ। କାଁଜେ ପାଏନ୍ ସବୁଆଡ଼େ ନା, ଆମର୍ ବ୍ୟାକ୍ ସାଇଡ଼୍‌ରେ ବି ପାଏନ୍, ସାମ୍ନାରେ ବି ପାଏନ୍, ସବୁଆଡ଼େ ପାଏନ୍ ଏ। ତ ସେଥିଲାଗି ମଚ୍ଛର ବହୁତ ହେଇଯିସନ୍। ଆଉ ମୁଇଁ ଏଇଟା ଭାତ ବି ରାନ୍ଧି ପକାବି, ଦେଖମା ଫେର୍। ଆଜ୍ ତ ସଣ୍ଡେ, ଆଉ ହେଥିଲାଗି ମାର୍କେଟରୁ ଯ ଟିକେ କିଛି ଆନି ଆଇବ କହିଲି ଆଜ୍ଞାକେ, ତ ବାବୁ ସାଙ୍ଗେ ଯାଇଥିଲେ ଆଉ ନେଇକରି ଆସିଲେ। ଆଉ କିଛି ତୁନ୍ ଶାଗ୍ ଯଦି ନି ଥିବା ହେଲେ ଘର ପୁରା ବିଲକୁଲ ଭଲ୍ ନି ଲାଗେ। ଆଉ ଆଲୁ ପିଆଜ ନି ଥିଲେ ତ ପୁରା ହେନ୍ତା ହିନ କିଛି ସବଜି ନି ନ ଲେଖେ ଲାଗ୍ସି। ଆଲୁ ଆଉ ପିଆଜ ଜରୁରୀ ଏ। ଆଲୁ, ପିଆଜ, ଲେସୁନ୍ ତ ଯେନ୍ ରେଟ୍ ହେଲାନ ଯେ ଆଉ ନି କହନ୍। କେତେ ଅଛି ଆପଣମାନଙ୍କର ଦି କହେବେ ଆଜ୍ଞା। ତ କମ୍ ଆନିଛନ୍, ପାଏ କି କେତେ ଆନିଛନ୍ ହେନ୍ତା। ତ ଆଉ ଫେର୍ ଦେଖମା କାଣା କାଣା ସବୁ କରାହେବା ଯେ। ଆଉ ଛୁଆମାନେ ସବୁ ବାହାରେ ଅଛନ୍, ଇଆଡ଼େ ସିଆଡ଼େ ସେ ବୁଲା କେନ୍ଦ୍ରା ଟିକେ କରୁଛନ୍। ବାବୁ ବି ନିନ ବୋଧେ, ହଁ, ଯାଇଛେ ବାବୁ ବି। ତ ଚାଲୁନ୍, ଆମର୍ କାମ୍ ଆମେ କରୁଁ। ତ ମୁଇଁ ଏଖେନ୍ ସବଜି ପତର ଯେନ୍ଟା ବି ରାନ୍ଧି ଆପଣମାନକେ ସେୟାର କରବି, ଦେଖାବି। ସଣ୍ଡେର କିଛି ବି ଟିକେ ହେବା। ଓ ସରି, ମୁଇଁ ମାଛ୍ ଆନି କହିଥିଲି, ଭୁଲି ଯାଇଥିଲି ଆପଣମାନକେ। ତ ମାଛ୍ ବି ନେଇକିରି ଆଇଛନ୍ ଆଜ୍ଞା, ରଖିଦେଇଛେ ମୁଇଁ, ଦେଖୁନ୍। ଏନେ ବିଲେଇ ଗୁଟେ ଅଛେ ନା, ବିଲେଇ ଗୁଟେ ଲାଗି ଆମେ ପୁରା କିଛି ବି ରଖି ନି ପାରବା। ସାଙ୍ଗେ ସାଙ୍ଗେ ଆନଲେ ବେଲେ ଏଇଟା ମୁଇଁ ରଖିଦେଇଥିଲି, ଭୁଲି ଯାଇଥିଲି। ଆଉ ବୋଧେ ଏଇନେ ହାଫ୍ କିଲୋ ଆନିଛନ୍ ମାଛ୍। ମୁଇଁ କହିଥିଲି ବେଶୀ ନି ଆନବ, ଖାଇବାର୍ ଲୋକ୍ ହେନ୍ତା ହିଁ ନିନ। ଆର ଦିନ ଫେର୍ ସୋମବାର ହେଇଯାଇସି ନା, ବେଲେ ସେଥିଲାଗି କେହି ଖାଆନ୍ତନି। ତ ଦେଖାଉଛେ ମୁଇଁ ଆପଣମାନକେ, ଚାଲୁନ୍ କେତେ ନେଇକିରି ଆଇଛନ୍ ମାଛ୍ ଯେ। କେତେ ଜୋରସେ। ସଣ୍ଡେ ଦିନ ଟିକେ କିଛି ସ୍ପେସିଆଲ୍ ଦରକାର। ଆଉ ବାବୁ ବି ଖାଏସି ବେଲେ ହେଥିଲାଗି ଭଲ୍ ଲାଗ୍ସି, ଯେନ୍ସିଟା ବି ଟିକେ ହେଲେ ହେଲା। ତ ଏଇନେ ଦେଖୁନ୍, ପୁରା ହାଫ୍ କିଲୋ ଆନିଛନ୍ ମାଛ୍। ଆପଣମାନେ ଦେଖିପାରୁଥିବେ, ଛୋଟ ସାଇଜ୍ର ବୋଧେ ମାଛ୍ ଏ। ଦେଖୁନ୍, ତ ଏଇଟା ବନାମା ଆଜ୍। ମାଛ୍ର ରେସିପି ଆପଣମାନକେ ସେୟାର କରବି। ରେସିପି କହିଲେ କାଣା କି ଯେନ୍ଟା ମୁଇଁ ତରକାରୀ ସବୁବେଲେ ତ ଆପଣମାନକେ ଦେଖଉଛେଁ, ରନ୍ଧା ବଢ଼ାର ଆପଣମାନେ ବି ବୋର୍ ହେଇଯିସନ୍ ଆଉ କାଣା। ତ ଚାଲୁନ୍ ଫେର୍ ଭିଡ଼ିଓଟା କଣ୍ଟିନ୍ୟୁ କରୁନ୍। ଆଉ ମୋର୍ ଭିଡ଼ିଓ ଯଦି ଭଲ୍ ଲାଗୁଛେ, ବିନା ସବସ୍କ୍ରାଇବ୍ କରି ଯେନ୍ ଯେନ୍ ମାନେ ଦେଖୁଛନ୍, ତ ପ୍ଲିଜ୍ ଟିକେ ସବସ୍କ୍ରାଇବ୍ କରବେ ଆଉ ଦେଖବେ, ଆଉ ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ ବି ଟିକେ ସେୟାର କରିଦେବେ। ତ ଆଗକେ ଚାଲୁନ୍, ମୁଇଁ ଫିସ୍ ବନଉଛେଁ ଆଉ ଆପଣମାନକେ ଫିର୍ ସେୟାର କରବି। ତ ଇନେ ଦେଖୁନ୍, ମୁଇଁ ମାଛ୍କେ ସବସେ ପହେଲା ତ ଧୁଇ ଦଉଛେଁ, ଆଉ ଏଇଟା ଭଲ୍ କରି ପୁରା ଧୁଇ ଦେମା। ଆଉ ମାଛ୍ଟା ଆଜ୍ ବହୁତ କମ୍ ଅଛେ, ଚଲବା, ହେଲେ ବି ସମସ୍ତଙ୍କୁ ହେଇଯିବା। ବେଶୀ ଆନଲେ ବି ରହିଯିସି, ଫିର୍ ସୋମବାର ଦିନ କେହି ଖାଆନ୍ତନି। ଆଉ ଏଥି ଦେବି ମୁଇଁ ନୁନ୍, ଏଇନା ଦେବି ହଳଦୀ, ଆଉ ଇ ହଳଦୀଟା ଆମର୍ ଘରର୍ ହଳଦୀ ଏ, ଘରର୍ କହିଲେ ମାନେ ମୋର୍ ମା ଘରନୁ ଆନି କହିଥିଲି ମୋର୍ ନାନୀ। ତ ଇନେ 10 ମିନିଟ୍ ତକ୍ ଛାଡ଼ିଦେବି ମୁଇଁ। ତ ଇନେ ଦେଖୁନ୍, ମସଲା ଲାଗି ନେଇଛେ ମୁଇଁ ସୁରଷ, ମିର୍ଚା, ଲେସୁନ୍, ପିଆଜ୍। ଆଉ ତାରପରେ ଏଇଟା ଗ୍ରାଇଣ୍ଡିଙ୍ଗ କରମା। ଆଉ ଇଆଡ଼େ ମୋର୍ କଢ଼େଇ ବସେଇ ଦେଇଛେ, ଗରମ ହେଇଗଲାନ କଢ଼େଇ। ତେଲ୍ ଦେଇକିରି, ତେଲ୍ ଦେଇଛେ ବେଲେ ଗରମ ହେଇଯାଇଛେ, ଏଇଟା ଦେବି। ମାଲ୍ ପାଣି। ତ ଇନେ ଦେଖୁନ୍, ମୋର୍ ପୁରା ମାଛ୍ଟା ହେଇଗଲାନ ପୁରା ଫ୍ରାଏ, ଆଉ ଡିପ୍ କଲର୍ ପୁରା ଦିଖୁଛେ ଦେଖୁନ୍। ତ ଇନେ ମୁଇଁ ଚାର୍ ଚାର୍ ପିସ୍ ଛାନୁଛେ, କାଁଜେ କହିଲେ, ତେଲ୍ ବହୁତ କମ୍ ଦେଇଛେ, ୱେଷ୍ଟ ହେଇଯାଇସି ବେକାର୍ ଥି ତେଲ୍ ମାନେ ସବୁବେଲେ, ସେଥିଲାଗି। ତ ଇନେ ଛାନି ଛାନିକି ରଖିଦଉଛେ, ଆଉ ତାରପରେ ଦେଖୁନ୍ ଇଟା ସବୁକେ ଇଟା ଫ୍ରାଏ କରିକିରି ସାରିଦେଲିନ। ଆଉ ଫେର୍ ହେଇଥିକା, ମାନେ ହେଇ କଢ଼େଇରେ ଫେର୍ ଆଉ ଟିକେ ତେଲ୍ ଦେଇଦେଲି, ତାରପରେ ପିଆଜ୍ କାଟିଦେଲି ଛୋଟ୍ ଛୋଟ୍, ଆଉ ପିଆଜ୍କେ ବି ସେଥି ଦେଇଦେଲି। ତ ପିଆଜ୍ ବି ଭଲ୍ କରି ଭାଜି ହେଇଯିବା। ଭାଜି ହେଲା ପରେ ମୁଇଁ ମସଲା ବି ଏଥି ଦେଇଦେଲି। ମସଲାଟା ଦେଖୁନ୍, ଏଥି ହଲ୍ଦି ବି ମୁଇଁ ଦେଇ ଦେଇଥିଲି, ଆଉ ଯେତେବେଲେ ଗ୍ରାଇଣ୍ଡିଙ୍ଗ କରଲି ମୁଇଁ ହଲ୍ଦି ଦେଇଦେସି, ଠିକ୍ ପୁରା ମିଶି ଯାଇସି। ତାରପରେ ଦେଖୁନ୍, ହେଇଗଲା ଏଇଟା ମୋର୍ ମସଲା ରେଡି। ହାଲକା ସା ଭାଜବି ମୁଇଁ, ଜାଦା ନି ଭାଜେ। ଆଉ ବେଶୀ ସୁରସନ୍ ବଟା ହେଇଥିସି ନା, ତ ବେଶୀ ଭାଜି ଦେଲେ କାଁ ହେବା କି ପିତା ଲାଗ୍ବା, ସେଥିଲାଗି। ତ ମୁଇଁ ଇନେ ଦେଖୁନ୍, ସବୁ ଧୁଇ ଧୁଆ କରି ମସଲା ସବୁ ଦେଇଦେଲି। ତାରପରେ ଏଥି ଟମାଟୋ ଟିକେ ବି ଦେଇଦେଲି, ଗୁଟେ ଆଉ ଫାଲେ। ତ ଇନେ ଟମାଟୋଟା ବି ଭଲ୍ କରି ଭାଜି ହେଇଯିବା। ସେଥି ନୁନ୍ ବି ଦେଇଦେବି ସ୍ୱାଦ ଅନୁସାରେ ଯେତ୍କି ଲାଗ୍ବା। ଆଉ ମାଛ୍ରେ ଯେତେବେଲେ ମୁଇଁ ଫ୍ରାଏ କଲି, ସେତେବେଲେ ବି ନୁନ୍ ଦେଇଥିଲି, ସେଥିଲାଗି ଦେଖିକିରି ନୁନ୍ ଯେତ୍କି ଲାଗ୍ବା ହେତ୍କି ହିସାବରେ ଦେଲି। ତ ଇନେ ଦେଖୁନ୍, ମସଲା ବି ମୋର୍ ଭଜା ହେଇଗଲା। ମସଲା ଭଜା ହେଲା ପରେ ମୁଇଁ ତାର୍ ଉପରେ ମାଛ୍କେ ଦେଇଦେଲି ଆଉ ପୁରା ମସ୍ତ ମସଲା ସାଙ୍ଗେ ଏଇଟା ପୁରା ମିକ୍ସ କରିଦେଲି। ତାରପରେ ଟିକେ ଢାପିଦେବି ଆଉ ଢାପି ଦେଲା ବାଦ ଠିକ୍ ସେଟ୍ ହେଇଯିବା ପୁରା ଆରାମସେ, ପୁରା ମସ୍ତ। ତାକେ କିଛି କରବା ଲାଗି ଆଉ ନି ପଡ଼େ। ତାରପରେ ଦେଖୁନ୍, ଏଇଟା ମିକ୍ସ ହେଇକିରି ପୁରା ମସ୍ତ ଲଟପଟ ହେଇଯାଇଛେ। ତାରପରେ ତରି ଟିକେ କରବାର ଅଛେ, ମାନେ ଝୋଲ୍ ବନାବାର ଅଛେ ହେଲେ ଆମେ ତ ଝୋଲ୍ ବନାଲେ ଟିକେ ଭଲ୍ ଲାଗ୍ସି। ଆଉ ଏଇଟା ଝୋଲ୍ ଲାଗି ମୁଇଁ ପାଏନ୍ ଦେଇ ଦଉଛେଁ ଯେତ୍କି ଲାଗ୍ବା ହିସାବରେ। ଟିକେ ଖୁବ୍ କଡ଼ା ଯଦି ଇଏ କରୁଥିବ କି ଫ୍ରାଏ କରିଥିଲେ ଟିକେ ପାଏନ୍ ଦେଲେ ଠିକ୍ ନ ସିଝିକିରି ହେବା ହେନ୍ତା। ତ ମୁଇଁ ଇନେ ଦେଖିକିରି ହେ ହିସାବରେ ପାଏନ୍ ଦେଇଦେଲି, ତାରପରେ ଢାପିଦେଲି। ଆଉ ଇନେ ହେଇଗଲା ମୋର୍ ଫିସ୍ର କରି ଝୋଲ୍। ତ ଇନେ କମ୍ପ୍ଲିଟ୍ ହେଇଗଲା ମୋର୍ ମାଛ। ତ ବହୁତ ହି ବଢ଼ିଆ ଦିଶୁଛେ, ବହୁତ ଟେଷ୍ଟି ବି ଲାଗ୍ବା। ତ ଆପଣମାନେ ବି ଏନ୍ତା ଟ୍ରାଏ କରବେ ଥରେ ଆଉ ବନେଇକିରି ଦେଖବେ। ତ ଇନେ ମୋର୍ ଆଜିର୍ ବ୍ଲଗ୍ଟା ଇ ସବୁରେ ଥିଲା। ତ କେନ୍ତା ଲାଗଲା ମୋର୍ ବ୍ଲଗ୍ ଆପଣମାନକେ ଯେ କମେଣ୍ଟ କରିକିରି ଜରୁର ବତାବେ। ଭିଡ଼ିଓ ଭଲ୍ ଲାଗୁଛେ ହେଲେ ପ୍ଲିଜ୍ ଲାଇକ୍, ସବସ୍କ୍ରାଇବ୍ କରବେ। ଆଶା କରୁଛେଁ କି ଭଲ୍ ଲାଗିଥିବା ଆପଣମାନକେ ମୋର୍ ଭିଡ଼ିଓଟା। ତ ନେକ୍ସଟ ବ୍ଲଗ୍ରେ ଦେଖା ହେମା, ଆପଣମାନଙ୍କର ଲାଗି ଭଲ୍ ଭଲ୍ ଭିଡ଼ିଓ ନେଇକିରି ଆସବି। ଆଜି ଲାଗି ରଖୁଛେଁ ଫ୍ରେଣ୍ଡ, ବାଏ ବାଏ।